ସବକେ ମୋର୍ ଜୁହାର। ଆଜିର ଆଉ ଗୁଟେ ନୂଆ ଭିଡିଓ ତି ଆପଣ ମାନକେ ବହୁତ ସାରା ସ୍ୱାଗତ ହେ। ଆପଣ ମାନେ ଜାନିଥିବେ ହମର୍ ଘରକେ ତ କେ କେ ଆସିଛନ୍ ଯେ। ତାମାନେ 3-4 ଦିନ ହେଇଗଲାନ ଆସିଛନ୍ ଆମର୍ ଘରକେ, ଆଉ ଆଜ୍ ତାକର୍ ଲାଷ୍ଟ ଦିନ, ହେଥିର୍ ଲାଗି ଆଜ୍ ଆମେ କାଁ କାଣା କରୁଛୁଁ, କେନ୍ତା ରନ୍ଧାବଢ଼ା କରୁଛୁଁ, ଖାଉଛୁଁ, ଚାଲ ଇ ଭିଡିଓରେ ଆଜ୍ ଦେଖମା। ତ ଇଟା ବର୍ଷା ରାନ୍ଧୁଛନ୍ ଏଖେନ୍ ଚିକେନ ତୁନ୍। ଦେଖ, କେନ୍ତା ରାନ୍ଧୁଛ ଯେ ଟିକେ କହ। ପୁରା ତାକର୍ ହାତର୍ ତୁନ୍ ନା ପୁରା ବହୁତ ଟେଷ୍ଟି ଟେଷ୍ଟି ଥିସି, ହେଥିର୍ ଲାଗି ଆମେ ଖାଲି ଭାତ ରାନ୍ଧୁଛୁଁ ଆଉ ତାହାକେ ତୁନ୍ ରାନ୍ଧି ଖଉଛୁଁ। ତାମାନେ ସବୁ ତୁନ୍ ତରକାରୀ ତାକର୍ ହାତର୍ ଟେଷ୍ଟ ଲାଗ୍ସି, ହେଥିର୍ ଲାଗି ଇନେ ଯେଭେ ବି ଆଇଲେ ଆମେ ତାକେ ଖାଲି ତୁନ୍ ରାନ୍ଧି ଖୁଆଇସୁଁ, ଭାତଟା ଆମେ ରାନ୍ଧସୁଁ। ଦେଖି ପାରୁଥିବ ପୁରା, ଚାଲ ଟିକେ କେନ୍ତା ଦିଶୁଛେ ଦେଖ, ୟମି ୟମି, ପୁରା ଟେଷ୍ଟି। ଦେଖବାର୍ ଲାଗି ଯେନ୍ତା ଦିଶୁଛେ, ପୁରା ଖାଇବାର୍ ଥି ବି ହେନ୍ତା ଟେଷ୍ଟ ଅଛି। ଇଦି ଟିକେ ଦେଖ, କହିଦିଅ କେନ୍ତା କେନ୍ତା ରାନ୍ଧଲ ଯେ। ଦେଖ ଇଦି, ଇମାନେ ବେଶୀ ଲାଜ୍ କରସନ୍ ନା, ତାକର୍ ବି ଚ୍ୟାନେଲ୍ ଅଛେ, କାଏଁ କରବ, ଖାଲି ତାମାନେ ସର୍ଟ ସର୍ଟ ଭିଡିଓ ଛାଡ଼ସନ୍, ଆଉ ଲଙ୍ଗ ଭିଡିଓ ଛାଡ଼ କହିଲେ ବି ତାକେ ଲାଜ୍ ଲାଗ୍ସି, ନି ଛାଡ଼ବାର୍। ଏ ଦେଖ, ଟିକେ କହ କାଏଁ କାଣା କଥା କଥି। ହଁ, ଆଇଲ ଯେ କେନ୍ତା ଲାଗଲା, କାଏଁ ଲାଗଲା, ଇଦି ଟିକେ ଦେଖ, କହ। ଘଇ ନା ଆଇଲେ କେନ୍ତା ଲାଗ୍ସି, ଆମର୍ ଘର୍ ଆସଲେ କେନ୍ତା ଲାଗ୍ସି ଯେ କହ। ପୁରା ଯେନ୍ ମହକୁଛେ ଯେ ବି ନି କହ, ଟେଷ୍ଟି ଟେଷ୍ଟି। ଚલો ଏଖେନ୍ ଚିକେନଟା ହେଇଯିବା ଆସନୁ, ଦେଖମା ଆସନୁ, ସଭେ ମିଶିକିରି ଖାନା ଏନ୍ଜୟ କର୍ମା, ଖାଏମା। ମୁଇଁ ଯାଉଛେଁ ଏଖେନ୍ ଛତ୍ ଉପରେ, କାଏଁ ଯେ କହିଲା, ଆଉ ଜଣେ ବହେନ୍ ଅଛନ୍ ଛତ୍ ଉପରେ, କେନ୍ତା କାଏଁ କରୁଛନ୍ ଯେ ଟିକେ ଦେଖମା। ଚାଲ, ନି ଜାନି ଆମେ ଆସୁଛୁଁ। ଛତ୍ ଉପରେ ଦେଖ, ଏକଲା ଆସି ଆସି କେନ୍ତା ଖାଉଛନ୍ ଯେ। ଏଟା ଦେଖୁଛ, ଗ୍ଲାସ୍ ଥି ଅଛେ ଚାହା। ଆଉ ଏଇଟା ଅଛେ ମୁଢ଼ି ଆଉ ତରକାରୀ ସାନିକିରି ତାମାନେ ଏଇଟା ଖାଉଛନ୍। ଖାଇ ସାରି ଦେଲେନ, ଦେଖି ପାରୁଥିବ। ଏଇଟା ହଉଛି ଆମର ଚୁମକି ବହେନ। 12 ବଜଲାନ, ଏଖେନ୍ ତାମାନେ ଚାହା ନାସ୍ତା କରୁଛନ୍। ଏଇଟା ଆମେ ଏଖେନ୍ ଛତ୍ ଉପରନୁ ଯାଉଛୁଁ, ଦେଖମା ସେ ବର୍ଷା। ହଁ। ଖାଇ ଖୁଆ ସାରିଦେଲୁ, ଏଖେନ୍ ଆମେ ତଲକି ଯାଉଛୁ। ଦେଖି ପାରୁଥିବ, ଏଇଗରା ରିଲ୍ସ କରବାର୍ ଥି ପୁରା ବିଜି ଅଛନ୍, ଏଇଟା ଦେଖୁଛ? ଖାଲି ରିଲ୍ସ ବନା ଚାଲିଛେ। ହଁ, ଦେଖ। ହଁ, ଟିକେ ହେଇଯାଅ, ହେଇଯାଅ, ଡାନ୍ସ ହେଇଯାଅ। ଦେଖି ପାରୁଥିବ, ହଁ, ଏଇଗରା କେନ୍ତା ହଉଥିସନ୍ ଯେ, ହେଁ? ଏଇଗରା ସବୁ କେନ୍ତା କେନ୍ତା ହଉଥିସନ୍ ଯେ। ଏଇଗରା ତ ଖାଲି କିଲ୍ଲା କୁର୍ଲି ଏନ୍ତା ଚାଲିଥିସି। ଗଲା ଭିଡିଓ ଥି ତ ଦେଖିଥିଲ ଯେନ୍ ଆଉ ଥରେ ଆସିଥିଲେ, କେନ୍ତା ଡାନ୍ସ ହଉଥିଲା ଯେ, ଏଥର ଡାନ୍ସ ନି ହେବାର୍। ଜଣେ ଡାନ୍ସ କର କହିଲେ ବି ଡାନ୍ସ ନି କରବା। ଏଇଗରା ଖାଲି ଏନ୍ତା ବୁତା ଚାଲିଥିସି। କେତେ ବାହାର କରିଦେଇଛେ ଦେଖ, ଦେଖି ପାରୁଥିବ। ମାନେ ସେ ପୁରା ଏତ୍କି ବାହାର କରିଦେଇଥିଲା ନା, ମୋର୍ କାଜଲ ପୁରା ଭାଙ୍ଗି ଗଲା। ଭଲ ଅଛି, ଟିକେ ଚଲେଇ। ଏଖେନ୍ ତାବନେ ତ ନିନ ବେଲେ ଆମେ ଟିକେ ଚିକେନ କେ ଦେଖୁଁ, କେତେ ଦୂର ହେଲାନ ଯେ। वाह, वाह, ओ, आओ, ଯେନ୍ ଟେଷ୍ଟି दिख रहा है ना, लार तो पूरा ठिपी जाएगा। ଦେଖି ପାରୁଥିବ କେନ୍ତା ଡକୁଛେ ଯେ ପୁରା। ମାନେ ଟିକେ ପଛେ, ମାନେ ବାବୁନ କଲେ ଟିକେ ଘୁଞ୍ଚି ଦେମା, ଆଉ ତାପରେ ମିର୍ଚା ପାଉଡର ଦେଇଦେମା। ଦେଖୁଛ, ମୁଇଁ ଇଟା ରାନ୍ଧିଛେଁ, ଆଉ କେନ୍ତା ନାଁ ଦଉଛେ ତା। ହଁ ତ। ଇଟା କହେସ। ଘାଣ୍ଟି ଦଉଛେ। ଏମାନେ ବି ଏନ୍ତା କହେସନ୍, ମୁଇଁ ରାନ୍ଧିଥିବି କିନି, ସେନୁ ପଛେ ଆଇଯିବେ ଆଉ ମୁଇଁ ରାନ୍ଧିଥିଲି କହିକିରି କହେବେ, ହେନ୍ତା ଏ। ଜଣେ କରବା ଆଉ ଜଣେ ଜଣକର ନାଁ ପଡ଼ବା ନା। ମୁଇଁ ସବୁବେଳେ ଯଦି ଘାଣ୍ଟିବି ତ ନା। ଦେଖ କେନ୍ତା ମୋର୍ ନାଁ ହେବା କହିକିରି ଘାଣ୍ଟି ଗଲା। ଏ ଦିଦି, ଦେଖ ତ କେନ୍ତା କଲର କେନ୍ତା ଦିଶୁଛେ। ତପସ୍ୟା କରୁଥାଏ। ଦିଦି। ନୂଆ ଚପଲ କା ଖପड़ କା କାଣା କହିସି। ଦେଖ, କେନ୍ତା ଏଖେନ୍ କହିଲୁ ବୋଲେ ଅଲଗା ଦେଲେ, ଦେଖି ପାରୁଥିବ ଦାଦେ, ହେଲେ ବି ଗୋଡ଼ ଟେକୁଛନ୍, ପାଦ ଟେକୁଛନ୍, ପାଦ କେ। ପୁଛେ ନି ପାରବାର, ଦେଖ, ପୁଛେ ନି ପାରବାର। ଏ ମା, ଭିଡିଓରେ ଦେଖ, ତମେ ତ ଘଣ୍ଟା। ତମେ ଚଢି ଦିମାଗ ସବୁ ଦେଖେଇ। କିଏ ସେ ଷ୍ଟୁଲରେ ଚଢିଛେ ଦାଦା? ଭିଡିଓ କରେ ଦିଦିର, ମତେ ଷ୍ଟୁଲରେ ଚଢିଛେ କହିକରି ମତେ ଦେଖ। ଦେଖ ତ ଏଥର। ରାଗେ ଭାଗିଦେଲେ, ଏଇଟା ଦେଖୁଛ। ଦେଖି ପାରୁଥିବ, ଏଟା ଘାଣ୍ଟବାର୍ ଲାଗି ପଲେଇ ଆସଲେ। କାଁଜେ କହିଲେ ଆମର ବାବୁ ଝୋଲ୍ ନି ହେଲେ ନି ଖାଏନା ବୋଲେ ପାନି ଟିକେ ଦେଇକରି ଏଟା ଝୋଲ୍ ବନଉଛୁଁ। ଦେ। ଝୋଲ୍ ଉଲଚି ଦେମୁ ସେନୁ ଆମର୍ ଲାଗି ମିର୍ଚା ଦେଇକରି ରନ୍ଧା ଯିବା। ଆଜି ରହୁଛେ ଚିକେନ ତୁନ୍, ଆମେ ଇଗରାକେ ମାଇଣ୍ଡ କରୁଛୁଁ ପରେ ଆଜ୍। ହଇ କୁନୁଆ ମାଇଣ୍ଡ କରୁଛୁଁ। ସିଧା ଏଖେନ୍ ଉତରାବାର୍ ବେଲେ ଦେଖମା। ଚାର୍ଜରଟା ମଇଲା ହେଇଯାଇଛେ କହିକରି ଇଟା କେନ୍ତା କେନ୍ତା ସଫା କରୁଛ ଯେ କହ। ବେଶୀ କିଛି ନି କରବ। ସରଫ ପାନି ଟିକେ ଚିପି ଦବ କପଡ଼ାକେ, ଆଉ ଏନ୍ତା ତଲୁ ଧରିକି ଏନ୍ତା କରିଦବ। ମୋର୍ ଚାର୍ଜରଟା ପୁରା ବହୁତ ମଇଲା ହେଇଯାଇଥିଲା, ଏଖନି ପୁରା ସଫା ହେଇଗଲା, ପୁରା ଧୋଇ ହେଇଗଲା। ବୁଝି ପାରୁଥିବ, ଚାର୍ଜର, କାହାର କାହାର ଚାର୍ଜର ମଇଲା ହେଇଯାଇଥିଲେ ଏନ୍ତା ସଫା କରବା। ଦେଖ, ଟ୍ରେନିଂ ନେଇଯ ଟିକେ ଭଲସେ ଦେଖି ପକେଇଥ। ତୁମ ଆମର ଚିକେନଟା ରେଡି ହେଇଗଲାନ, ଏଖେନ୍ ପଡୁଛେ ଧନିଆ ପତର। ଦେଖ ଘାଟ କେତେ ଥି ରଖମା ଉତରାମା ଯେ। ହେଲା, ହେଲା, ଠିକ୍ ଅଛେ ନା? ଦେଖ, ହେଇଗଲା ରେଡି ଆମର ଚିକେନ ଝୋଲ। ଚିକେନ ରେଡି ହେଇଗଲା। ଚିକେନ ପୁରା କେନ୍ତା ମସ୍ତ ଦିଶୁଛେ ନା, ସେଣ୍ଟ ବି ପୁରା ମସ୍ତ ଆଉଛେ। ହେଇଗଲା, ବନ୍ଦ କରଲି ଗ୍ୟାସ୍, ବନ୍ଦ କରିଦେନୁ। ଏଖେନ୍ ଗ୍ୟାସ୍ ପୁରା ରେଡି, ଦେଖି ପାରୁଥିବ, ଗ୍ୟାସ୍ ବନ୍ଦ ହେଇଗଲା ଏଦେ। ଇଟା ଏଦେ ମୋର୍ ଭାତ, ଆଉ ଇଟା ମୋର୍ ତୁନ୍। ଏଦେ ଚିକେନ, ଏଦେ ଚିକେନ, ଏଦେ ଚିକେନ ସବ୍। ଆଏଜ୍ ଚୁମକି ଆଉ ବର୍ଷାର ଭାଗବାର୍ ଥିଲା ଘରକେ, ହେଥିର୍ ଲାଗି ଚୁମକି କହେଲା ମୁଇଁ ପାର୍ଲର ଯିବି, ହେଥିର୍ ଲାଗି ଚୁମକିକେ ନେଇକରି ଆମେ ପାର୍ଲର ଆଇଛୁଁ। ତାମାନେ ଆଇବ୍ରୋ ସେଭ୍ କରି ହଉଛେ। ଆଉ ମୁଇଁ, ବାବୁ, ବର୍ଷା, ଆଦର୍ଶ କରି ଆମେ ହେନେ ବସିଛୁଁ ଆଉ ଟିକେ ଟିକେ ଦେଖୁଛୁଁ ତାହାକେ। ତାମାନେ ଆଇବ୍ରୋ ସେଭ୍ ଇଟା କରି ହଉଛେ, ଦେଖୁଛ କେନ୍ତା ସୋରୋ ସୋରୋ କରି ଦଉଛନ୍ ଜଲ୍ଦି ଜଲ୍ଦି, ବେଶୀ ଭିଡ଼୍ ବି ନି ଥାଇ, ହେଥିର୍ ଲାଗି ଆମେ ଗଲକି କରିଦେଲେ ସେନୁ। ତାପରେ ଆମେ ପଲେଇ ଗନୁ, ପାଖେ ଗୁଟେ ଥିଲା କପଡ଼ା ଦୁକାନ, ତାମାନେ ଡ୍ରେସ୍‌ର ଅସ୍ତଲ ଘିନବାର୍ ଲାଗି ଥିଲା ତାକର, ଗଲେ ଆଉ ଅସ୍ତଲ ଗୁରା ବାଛୁଛନ୍ ଏଦେ ଦେଖ। ସେନୁ ଆମେ ବାହାରିକିରି ପଲେଇ ଆଇଲୁ, ଆଉ ଏଖେନ୍ ଘରକେ ବି ପଲେଇ ଆଇମୁ, ଆଉ ତାହାକେ ନେଇ ଛାଡ଼ବାର୍ ଲାଗି ବସ୍ ଷ୍ଟାଣ୍ଡକେ ଯିମୁ। ବାହାରେ ଟିକେ ବାହାରିକିରି ଆମେ କାଁ କାଁ କଥା ଲାଗୁଥିଲୁ। ସେନୁ ଇଟା ଦେଖି ପାରୁଥିବ, ତାକର ଯିବାର୍ ଟାଇମ୍ ଆସିଗଲା, ଘର୍ ନୁ ଇମାନେ ଯାଉଛନ୍ ଏଖେନ୍। ତାହାକେ ନେଇ ଛାଡ଼ମୁ ବସ୍ ଷ୍ଟାଣ୍ଡକେ। ଇଟା ତଲ୍ ଦି ସିଢ଼ି ଦି ଉତରୁଛନ୍। କହିପାରିଲି। ଇଟା ଆମେ ଏଖେନ୍ ଦେଖି ପାରୁଥିବ, ଆମର୍ ସୁନ୍ଦରଗଡ଼ର ବସ୍ ଷ୍ଟାଣ୍ଡକେ ପହଞ୍ଚି ଗନୁ। ଇଟା ଅଟୋ ନୁ ତାମାନେ ବେଗ୍ ଗୁରା ଉତରଉଛନ୍, ଆଉ ବସ୍ ତି ଇଟା ଯିବାର୍ ଲାଗି ନାଦେ ଚଢ଼ୁଛନ୍। ଦେଖି ପାରୁଥିବ, ଇ ଟାଇମଟା କିନ୍ତୁ ପୁରା ବହୁତ ଇମୋସନାଲ ଲାଗି ଯାଉଥିଲା। କାଏଁ କହବ, ଏତେ ଦିନ ଆସିକିରି କିହେ ବି ନି ଆସତ ଆଉ ନି ରହତ ଆମର୍ ଘର୍ ନେ କହ, କିନ୍ତୁ ଇମାନେ ଆସିକିରି ହେତ୍କି ଦିନ ରହେସନ୍, ପୁରା ମିଶି ଯିସନ୍, କିନ୍ତୁ ଯିବାର୍ ଟାଇମ୍ ଥି ପୁରା ବହୁତ ଦୁଃଖ ଲାଗ୍ସି, ପୁରା ସତେ କାନ୍ଦ ଲାଗ୍ସି। ଏଖେନ୍ ଇଟା ତାମାନେ ଦେଖି ପାରୁଥିବ, ବସ୍ ତି ଚଢ଼ି ଗଲେନ, ଫେର୍ ଆସିକିରି ଇଟା ଜୁହାର କରୁଛନ୍। ଫେର୍ ଏଖେନ୍ ବର୍ଷା ଗଲା, ତାପରେ ଚୁମକି ଆଏବା। ଆଉ ଫେର୍ ଆମେ ତାକେ ବସ୍ ତି ବଗେଇ ବୁଗା କରି ପଲେଇ ଆନୁ। ଦେଖି ପାରୁଥିବ ଆମର୍ ବାବୁ କେନ୍ତା କାନ୍ଦୁଛେ ଯେ। ସତ୍ କହୁଛେଁ, ମତେ ବି ପୁରା କାନ୍ଦ ଲାଗି ଯାଉଥାଏ। ବାବୁ ତ ମୁଡ଼କେ ପୁରା ଲୁଇକିରି ମୁଡ଼୍ ନି ଉଠଉଥିଲା, କାନ୍ଦୁଥାଏ ଯେ। ପୁରା ବହୁତ ଇମୋସନାଲ ଲାଗିଯିସି, ହେତେ ଦିନ ଆସିକିରି ରହେସନ୍, ଇ କରସନ୍। ଦେଖୁଛ, ମୁଇଁ ବି ଆଏଁ କକା ପୁଛି ପୁଛା ପକଉଛେଁ। ବହୁତ ପୁରା ଦୁଃଖ ଲାଗ୍ସି। ଯେତେବେଲେ ଯିସନ୍ ନା, ତାମାନେ ବହୁତ ଦୁଃଖ ଲାଗ୍ସି। ଆଜିର୍ ଭିଡିଓ ଥି ଏତ୍କି ନ, ଜୁହାର।